ନମସ୍କାର, welcome to YouTube channel Odisha market ବଜାର ନମ୍ବର 1। ସମସ୍ତଙ୍କୁ ସ୍ୱାଗତ କରୁଛେଁ ମୁଇଁ ଗଙ୍ଗା। ପଲେଇଛେଁ ଆମର ସମ୍ବଲପୁରରେ ବର୍ତ୍ତମାନ। ମୋର ତ ପହଲା ଭିଡିଓ ହେବା ଦମଦାର ମୋବାଇଲ ରିପେୟାରିଂ ସାଙ୍ଗେ ସାଙ୍ଗେ ସେକେଣ୍ଡ ହ୍ୟାଣ୍ଡ ମୋବାଇଲର ଗୁଟେ ଦୁକାନ ଅଛେ, ଯେନ୍ଟା କି ଆମର ଅଇଁଠାପାଲିରୁ କାଇଁସିର ରୋଡ ଥି ଅଛେ, କୃଷ୍ଣା ମାର୍ବଲର ପୁରା ପାଖେ ଲାଗିକରି ମୋବାଇଲ କେୟାର। ଦିଲ ଖୁଶ ହେଇଯିବା ଭାଇ, ଯେତ୍କି ମୋବାଇଲ ଅଛେ। ଯେନ୍ ମାନେ ସେକେଣ୍ଡ ହ୍ୟାଣ୍ଡ ମୋବାଇଲ ନେବାର୍ ଲାଗି ଆମର ଚ୍ୟାନେଲ କେ ଭିଜିଟ କରିଛନ୍, ପୁରା ଦିଲ ସେ welcome କରବି। ଆଉ ଆପଣ ମାନକେ ନିହାତି ଭାବରେ ଜଣାବାର୍ ଲାଗି ଚେଷ୍ଟା କରବି କେନ୍ ଜାଗା ଥି ଅଛେ, କେନ୍ତା ଲୋକେସନ ରହେବା, ପୁରା ଡିଟେଲ୍ସ ଦେଇକରି ପହଲା ତ ମାଲିକ ସାଙ୍ଗେ କଥା ଲାଗମା। ଚାଲୁନ୍, ୱେଲକମ୍ କରମା ଆମର ଚ୍ୟାନେଲ କେ। ଆଉ ଭାଇ ନମସ୍କାର, ୱେଲକମ୍ ଆମର ଚ୍ୟାନେଲ କେ। ଆଉ କେନ୍ତା ଅଛ? ଭଲ୍। ଆକ୍ଚୁଆଲି ଆପଣଙ୍କର ଦୁକାନଟା କେନ୍ ଜାଗା ଥି ଅଛେ? କୃଷ୍ଣା ମାର୍ବଲ ଲାଗିକରି କାଇଁସିର ରୋଡରେ କୃଷ୍ଣା ମାର୍ବଲ ଲାଗିକରି ଅଛେ। ଆପଣ ମୋବାଇଲ ଦୁକାନର ନାଁଟା? Mobile care. Mobile care. ଇନେ ସେକେଣ୍ଡ ହ୍ୟାଣ୍ଡ ମୋବାଇଲ ରିପେୟାରିଂ ବି କରିପାରବେ, ସେକେଣ୍ଡ ହ୍ୟାଣ୍ଡ ଦେଇକରି ସେକେଣ୍ଡ ହ୍ୟାଣ୍ଡ ନେଇ ବି ପାରବେ। ଆଉ ଇନେ ଗୁଟେ ଜିନିଷ ଖାସିୟତ ହେଲା ବଜାଜ finance okay second hand mobile ଉପରେ। ଓକେ। ତାର ସାଙ୍ଗେ ସାଙ୍ଗେ ବିଲ୍ ବକ୍ସ ସାଙ୍ଗେ ଚାର୍ଜର ସାଙ୍ଗେ ସବୁ କିଛି, ଯେନ୍ ମୋବାଇଲରେ ଚାର୍ଜର ଥିବା ଚାର୍ଜର ମିଲିଯିବା, ଯଦି ନାଇଁ ଥିବା ବୋଲେ ତାର କିଛି ଏକ୍ସଟ୍ରା ଲାଗବା, ନାଇଁ କି? ପାଖାପାଖି କେତେ ରେଞ୍ଜରୁ କେତେ ରେଞ୍ଜ ତକ ଆସବା ମୋବାଇଲ? 4G mobile 2000 ନୁ ଷ୍ଟାର୍ଟିଂ ହେଇଯିବା, ଯେନ୍ଟା କି ଇଟା ମାନେ। ମାତ୍ର 2000 ନୁ? 2000 ନୁ ଷ୍ଟାର୍ଟିଂ। 2000 ନୁ ଷ୍ଟାର୍ଟିଂ ହେଇଯିବା 4G mobile. ଆର୍ ଯଦି 5G କେତେ ନୁ ଷ୍ଟାର୍ଟ ହେଇଯାଉଛେ? 5G 5000। 5000? ହଁ। 4G 2000 ନୁ କେତେ ରେଞ୍ଜ ତକ ଆସବା? 2000 ନୁ 8000, 10,000 ତକ ଯେନ୍ତା ରେଞ୍ଜରେ ଖୋଜବେ। 4G ତ ଆଇଫୋନ ବି ମିଲସି। ଦାମ ନେ ଆଇଫୋନ ବି ବଢିଆ ବଢିଆ କଲେକ୍ସନ ଅଛେ। ଯେନ୍ ମାନେ ଆମର ଭିଡିଓ ଦେଖବେ, ସ୍କିପ୍ ନାଇଁ କରୁନ୍, ଆପଣଙ୍କୁ ଆଇଫୋନ ବି ଦେଖାମା ଆଜି ଭିଡିଓ ଥି। ବଢିଆ ବଢିଆ ରେଟ୍‌ରେ ମିଲବା ଆପଣ ମାନଙ୍କର ଲାଗି। ଆଡ୍ରେସଟା ଦେଇଦିନ ପାଖାପାଖି ଆପଣ, ଆଜ୍ଞା, ଆପଣଙ୍କ ମୋବାଇଲ ନମ୍ବର କହିବେ। ମୋବାଇଲ ନମ୍ବର 9178 917821 9990। 9990, ଏଟା ମୋବାଇଲ ନମ୍ବର। କେତେ ଟାଇମ ରୁ କେତେ ଟାଇମ କଲ୍ କରବେ? ଏନି ଟାଇମ ଖୁଲା ଥିସି, ବେଲାକେ ବନ୍ଦ ନାଇଁ। 10 କଲ୍ କରବାର ଟାଇମିଂ ଅଧା, ମୋର ଭାଇ ମାନେ ତାମିଲନାଡୁ ଆଡେ ରହେସନ୍, ରାତି 12 ବଜେ ବି କଲ୍ କରସନ୍, ଶିଫ୍ଟ ସରିଲେ ତାଙ୍କର ଡ୍ୟୁଟି। ସକାଲର 10 ରୁ ରାତିର 10। ସକାଲର 10 ରୁ ରାତି 10 କଲ୍ କରବାର ଲାଗି ଚେଷ୍ଟା କରବେ। ହ୍ୱାଟ୍ସଆପ୍ ଆପଣ ଯେତେବେଲେ ଟାଇମ କଲେ ବି ଚଲବା। ସେଥିର୍ଲାଗି ଆମେ ଚାଲୁନ୍ ଦୁକାନଟା କେନ୍ ଜାଗା ଥି ଲୋକେସନ ଦେଖାମା। ଯେନ୍ ମାନେ ନୂଆ ଆଇଛନ୍ ଆମର ଚ୍ୟାନେଲ କେ ସବସ୍କ୍ରାଇବ କରିଥଉନ୍, ଫେସବୁକ ରେ ଦେଖୁଛନ୍ ବୋଲେ ଫଲୋ କରିଥଉନ୍। ଆର୍ ଯଦି ଆପଣ ମାନଙ୍କର ଘିନିଛନ୍ ମୋବାଇଲ, ତାର ସାଙ୍ଗେ ସାଙ୍ଗେ ଏତ୍କି ବଜେଟ ମିଲୁଛେ ବୋଲିକି ଆପଣ ଜାନି ପକାଲେ ଭିଡିଓଟା ପୁରା ସେୟାର କରିଦଉନ୍, ଯେନ୍ଟା କି ଆପଣଙ୍କର କିଏ ଜଣେ ଘିନି ପାରବା। ଚାଲୁନ୍ ବତାମା କେନ୍ ଜାଗା ଥି ଲୋକେସନ ଅଛେ ଯେ। ଦେଖି ପାରୁଥିବେ କୃଷ୍ଣା ମାର୍ବଲ ଅଛେ ଉପରେ, ଦେଖି ପାରୁ ବହୁତ କୃଷ୍ଣା ମାର୍ବଲ କେ ଲାଗି କରି ମୋବାଇଲ କେୟାର ଅଛେ। ଇଟା ସେ ଦୁକାନଟା, ଆର୍ ଇଟା ହେଲା ଆମର ଅଇଁଠାପାଲି ରୋଡ ହେ। ଦେଖାବାର ଲାଗି ଚେଷ୍ଟା କରମା ଅଇଁଠାପାଲି। ହଁ, ଇଟା ଅଇଁଠାପାଲି ହେ ରାସ୍ତାଟା, ଆର୍ ଇଟା ହେଲା କାଇଁସିର ରୋଡ ହେ। ଆସୁନ୍, କାଇଁସିର ରୋଡ ଆଡ଼େ ଯଦି ଆସବେ ବେଲେ ରାଇଟ ସାଇଡ ପଡ଼ବା, ଅଇଁଠାପାଲି ଆଡ଼େ ଯାଉଛନ୍ ବେଲେ ଲେଫ୍ଟ ସାଇଡ ପଡ଼ବା। ଦେଖି ପାରୁଥିବେ, ନିହାତି ଭାବରେ ଭିଜିଟ କରୁନ୍। ଆଉ ବଢିଆ ବଢିଆ ମୋବାଇଲ ଅଛେ, ଚାଲୁନ୍ ନା ଦେଖମା ଭିତରକେ ଯାଇକରି। ଫାର୍ଷ୍ଟରେ ଦେଖାମା 2000 ନୁ, ପହଲା ଦେଖାମା କେନ୍ ମୋବାଇଲ ଅଛେ ତମର ପାଖେ 2000 ନୁ। ଯେନ୍ ମାନେ ଆମର ଚ୍ୟାନେଲ କେ ଆଇଛନ୍ ଦେଖି ପାରୁଥିବେ, ଏଟା ଭିଭୋର କେନ୍ ସେଟ୍ ଏଟା? Vivo Y91, Realme C2। ମାତ୍ର 2000 ଟଙ୍କା। 2000 ଟଙ୍କା। 4G mobile. 4G mobile. ଯାହା ବି ତାର ସାଙ୍ଗେ ଚାର୍ଜର ମିଲବା ବେଲ୍ କି? ଚାର୍ଜର ଏକ୍ସଟ୍ରା ନେବାର ପଡ଼ବା। ଏକ୍ସଟ୍ରା ନେବାର ପଡ଼ବା। ବହୁତ ବହୁତ ଧନ୍ୟବାଦ ଆପଣକେ। ପାଖାପାଖି କେନ୍ କେନ୍ ମୋବାଇଲ ଟିକେ ଖାଲି କହେବେ, କେନ୍ଟା କେତେ ହଜାର ବତେଇ ଦେମା ଟିକେ ଭାବୁଛେଁ। Realme 5i। ଆଚ୍ଛା। ଏଟା 3500 ଟଙ୍କା। A5s 3000 ଟଙ୍କା। Vivo Y30 4000 ଟଙ୍କା। Samsung A12 4000 ଟଙ୍କା। Infinix 3500 ଟଙ୍କା। Realme C2 2000 ଟଙ୍କା। Mi ର ଏଟା 9A 3000 ଟଙ୍କା। ସବୁ ହେଇ ରେଞ୍ଜରେ ମିଲିଯିବା ଆଉ। ଯେନ୍ ମାନେ ଆମର ଚ୍ୟାନେଲ ଦେଖିକିରି ଅଛନ୍, ଆପଣ ମାନଙ୍କର ଲାଗି କିଛି ପରସେଣ୍ଟ ଡିସକାଉଣ୍ଟ ମିଲବା ନିହାତି ଭାବରେ। ଆପଣ ଆସୁନ୍, ଥରେ ଭିଜିଟ କରୁନ୍। ତାରନୁ ଉପରକେ ଯିମା ଦାଦା, ଟିକେ ଭଲ୍ ଭଲ୍ ମାନେ ଇଟା ବଡ଼ ବଡ଼ କ୍ୟାମେରା ବାଲା ଇଟା କାଣା କାଣା ସେଟ୍ ମାନେ ଇଟା ଟିକେ ବତେଇ ଦେବ ଟିକେ। ଇଟା ମାନେ 5G set ମାନେ ଆସବା ଇଟା, ଇଟା 5000 ଉପରେ ସବୁ ଆସବା। 5G ମାତ୍ର 5000 ନୁ ଷ୍ଟାର୍ଟ ହେଇଯାଉଛି। ଦେଖୁନ୍, କ୍ୱାଲିଟି ଦେଖୁନ୍, ଇଟା ଓପୋର କେନ୍ ସେଟ୍ ମାନେ ଦାଦା ଇଟା? ଦୁଇଟା ତ ସମାନ ସେଟ୍ ହେ। F23। F23। F23 256 GB। ମାତ୍ର 5000। ଦିଲ ଖୁଶ ହେଇଗଲା ପୁରା ଶୁନି କରି ରେଟ୍ ଟା। ତାର ସାଙ୍ଗେ ସାଙ୍ଗେ ଦେଖବାର୍ ଲାଗି ମିଲବା ଏଇଟା ସାମସଙ୍ଗ ର କେନ୍ ସେଟ୍ ଦାଦା? ସାମସଙ୍ଗ ର A13। A13, 5G କି 4G? 5G। କେତେ ରେଟ୍ ରହେବା? ଏଇଟା ବି ହେଇ 6000 ଆଡ଼େ କେତେ ଥିବା। 6000 ଭିତରେ। ଏଇଟା ବି ସାମସଙ୍ଗ ଗୁଟେ ରହେଲା। ତାପରେ ଏଇଟା ବି ସାମସଙ୍ଗ ଦେଖି ପାରୁଥିବ ପୁରା କାଁ ବୋଲଛି ଯେ। ଏଇଟା ଗୁଟେ କେନ୍ ମୋବାଇଲ ଏଟା ବଢିଆ ଲାଗୁଛି ଏଇଟା? ରେଡମି ର। ରେଡମି ର। ତାର ସାଙ୍ଗେ ସାଙ୍ଗେ ଆପଣ ଆସିଗଲା ଏଇଟା ଆଇଫୋନ। ଆଚ୍ଛା, ପାଖାପାଖି ଆଇଫୋନ କାଣା ରେଟ୍ ରହୁଛେ ତା? ଆଇଫୋନ 12 ମିନି। ଆଚ୍ଛା, 14,000 ଟଙ୍କା। 12 ମିନି ମାତ୍ର 14,000, ଅରିଜିନାଲ ଡିସପ୍ଲେ ସାଙ୍ଗେ ସାଙ୍ଗେ। Original display. ଦେଖୁନ୍, କ୍ୱାଲିଟି ଦେଖୁନ୍। ଆଇଫୋନ 11 12,000। ଆଚ୍ଛା। ଇଥି ବଜାଜ ଫାଇନାନ୍ସ ଲାଗୁ ହେବା ଦା ଇଥି? ହେଇଯିବା। ଆଚ୍ଛା, ଇଟା କେନ୍ ସେଟ୍ ପୁରା ଦମଦାର ଲାଗୁଛେ ଦା? ଆଇଫୋନ 15। 15। ଓ ମାଇ ଗଡ। କେତେ ରେଟ୍ ପାଖାପାଖି ଅଛେ ଦା? ଇଟା ହେଇ 38 ହେନ୍ତା ଆସବା। 38 ପ୍ଲସ୍। 38,000 ନୁ କିଛି କମ୍ ବେଶୀ ହେଇଯିବା। ଦେଖିଦେମା। ତାପରେ ଇଟା କେନ୍ ସେଟ୍ ଦା? 13। 13, ତାର ରେଟ୍ କାଣା ରହେବା? 13 ଇଟା ହେବା 25,000। ତାପରେ ଇଟା? 14। ତାର ରେଟ୍‌ଟା? 28,000। 28,000। ଦେଖିପାରୁନ୍, ଇ ସବୁ ମୋବାଇଲ ନେବାର୍ ଲାଗି ହେଲେ ଆପଣକେ ଆସବାର୍ ଲାଗି ପଡ଼ବା ସମ୍ବଲପୁର, ଅଇଁଠାପାଲି, ଅଇଁଠାପାଲି ନୁ କାଇଁସି ରୋଡ। ଯେକୌଣସି ବସ୍‌ରେ ଆସୁନ୍, ଆପଣ ଅଇଁଠାପାଲି ଆସୁନ୍, କାଇଁସି ରୋଡ କେନ୍ଟା ବୋଇଲେ କହିଦେବେ। ତାର ସାଙ୍ଗେ ସାଙ୍ଗେ ଦେଖୁନ୍, ବିଲ୍ ବକ୍ସ, ଚାର୍ଜିଂ ସବୁଥି ଅଛି। ଇଟା ଯେନ୍ଟା ଦେଖିପାରୁଥିବେ, ପୁରା ଯେନ୍ ମାନେ ଦେଖୁଛନ୍, ଆପଣମାନଙ୍କର ଲାଗି ପୁରା ପ୍ୟାରା ପ୍ୟାରା ରେଟ୍ ରହେବା। ରେଟ୍ ତ କହି ନାଇଁ ପାରୁଁ, କାଏଁ ଲାଗି ଆମେ ଇଟା ବର୍ତ୍ତମାନ ନୂଆ ଷ୍ଟକ୍ ଆମେ ଛାଡ଼ିଛୁଁ, ସେଥିର୍ ଲାଗି ରେଟ୍ କହି ନାଇଁ ପାରୁଁ। ନା ଦା, ଇଟା ରେଟ୍ ତ ମେନସନ୍ ନାଇଁ ହୁଏ ଇହାଦେ। ପାଖାପାଖି କେତେ ଟଙ୍କା କେନ୍ଟା ପଡ଼ବା ଯେ, ଖାଲି ସେଟ୍‌ଟା ମାନେ ବତେଇ ଦଉନ୍। ହେଟା ଅଛେ ହେଇ 5000, 6000 ନୁ ମୂଲ କରି 10,000, 15,000 ହେନ୍ତା ଅଛେ। 10,000। ଦେଖୁନ୍, ଇଟା ଗୋଟେ କେନ୍ କେନ୍ ସେଟ୍ ଅଛେ ବାବୁ। Reno 12 5G। Reno 12 5G। ତାପରେ T3, T3। ତାପରେ ଇଟା ଆସିଗଲା ଓପୋର କେନ୍ଟା ସେଟ୍ ଗୁଟେ ଇଟା? 57। 57। Oppo A79 5G। 79। A3X। A3X। ଦେଖୁନ୍, କ୍ୱାଲିଟି ଦେଖୁନ୍। Realme 8S। 8S। ତାପରେ ଭିଭୋର ଇଟା ଗୋଟେ Y90, Y58। ଓ, 58। Y21 16। 27। ଇଟା ଗୋଟେ ଚାର୍ଜର, ଗୋଟେ ଦମଦାର ଚାର୍ଜର, କେତେ ୱାଟ୍ ଅଛେ ଦେଖସି ଟିକେ। ଓ ମାଇ ଗଡ, 67 ୱାଟ୍‌ର ଚାର୍ଜର। ଓପୋ ଇଟା କେନ୍ ସେଟ୍? F27 Pro Plus, waterproof। F27 waterproof। Waterproof। Finance available ରହେବା, ଆପଣ ଆସୁନ୍, ବିଲ୍ ବକ୍ସ ସାଙ୍ଗେ ଚାର୍ଜିଂ ସବୁ ରହେବା। ତାପରେ ଓପୋ ରେନୋ 10 କାଣା ରହେବା? ଇଟା ରେଟ୍‌ଟା ତ ମେନସନ୍ ନାଇଁ ହେଇପାରେ। ଏତାର ବି 67 ୱାଟ୍‌ର ଚାର୍ଜର ସହିତ ସବୁ ଅଛେ। ଦେଖୁନ୍, କ୍ୱାଲିଟି ଦେଖୁନ୍, ବେହତରିନ ରହେବା। ଆଡ୍ରେସଟା ସମ୍ବଲପୁର ଅଇଁଠାପାଲି। ଆଉ ତାର ସାଙ୍ଗେ ସାଙ୍ଗେ ତମର ବ୍ୟାକ୍ ସାଇଡ୍ ଯେନ୍ ମୋବାଇଲ ମାନେ ଅଛେ, ଏତାର ତ ରେଟ୍ ମାନେ ଜାନିଥିବ ଯେ। ଇତାର ରେଟ୍ ମାନେ ବି ହେଇ ହେନ୍ତା ଆସବା, 10,000 ପ୍ଲସ୍ ଅଛେ। 10,000 ପ୍ଲସ୍ ଅଛେ। ହଁ। Realme 12 Pro 12,000, OnePlus Nord 2 11,000, ହେଇ ହେନ୍ତା ରେଟ୍ ମାନେ ସବୁ ଆସବା। କ୍ୱାଲିଟି ଦେଖୁନ୍, ପୁରା ଦମଦାର କଲେକ୍ସନ ମାନେ ଅଛେ। ଆଡ୍ରେସଟା ଆଉ ଟିକେ କହେବେ? ମୋବାଇଲ କେୟାର, କାଇଁସି ରୋଡ, ନିୟର କ୍ରିଷ୍ଣା ମାର୍ବଲ। ଭିଜିଟ କରୁନ୍, ମୋବାଇଲ ନମ୍ବର ଆଉ ଥରେ କହିଦେବେ ଟିକେ। 9178219990। ଯେନ୍ ମାନେ ଆମର ଚ୍ୟାନେଲ କେ ନୂଆ ଆଇଛନ୍, ନିହାତି ଭାବରେ ରିକ୍ୱେଷ୍ଟ କରମା, ଫଲୋ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ଆପଣ ନାଇଁ ଘିନିଲେ ବି ଦୁସରା ଲୋକ ଘିନି ପାର, ଭିଡିଓଟା ସେୟାର କରିଦେଲେ। କିଛି ଭୁଲ ଭଟକା କ୍ଷମା କରୁନ୍। ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ। 11 Pro।